ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ଆପଣମାନଙ୍କୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମନୋଜ ମମତା ଭ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛୁଁ। ଆଉ କିଛି ଆଜି ମୁଇଁ ଘରୋଇ ଭିଡ଼ିଓ ନା ବନାବାର୍ କି ଟ୍ରାଭେଲିଂ ଭିଡ଼ିଓ ନା ବନାବାର୍। ଆଜି ଆମର ୟୁଟ୍ୟୁବର୍ ମାନଙ୍କର ଗୁଟେ ସମସ୍ୟା, ସେ ସମସ୍ୟାର ସମାଧାନ କରବାର୍ ଲାଗି ମୁଇଁ ଗୁଟେ ଭିଡ଼ିଓ ବନେଇଛେଁ ଆପଣମାନଙ୍କର ଲାଗି। ସେ ଭିଡ଼ିଓଟା ବହୁତ ତାମାନେ ଜରୁରୀ ଆଏ ସେ ଭିଡ଼ିଓ। ଆଉ ସେଟା ଆମର କାଇନ୍ ମାଷ୍ଟରରେ ଯେନ୍ସି ବି ଭିଡ଼ିଓ ଲୋଡ଼୍ କଲେ ୱାଟରମାର୍କ ପଲେଇ ଆସୁଛେ। ଆଉ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ୱାଟରମାର୍କ ନାଇଁ ଆବାର୍ କଥା, ସେଥିର୍ଲାଗି ମୁଇଁ ଇ ଭିଡ଼ିଓଟା ବନେଇଛେଁ। ଆଉ ମତେ ବହୁତ ଲୋକ୍ ମେସେଜ୍ କରିଥିଲେ ଯେ ଆପଣଙ୍କର ଚ୍ୟାନେଲ୍‌ରେ କେନ୍ତା ୱାଟରମାର୍କ ନାଇଁ ଆବାର୍, ଯେନ୍ ଭିଡ଼ିଓ ମାନେ ଆପଣ ଦଉଛନ୍, ସେଥିନ୍ ୱାଟରମାର୍କ ନାଇଁ ଆବାର୍ ବଏଲେ। ମୁଇଁ କହିଥିଲି, ଇଟା ଗୁଟେ ଦେଖବେ, ମୁଇଁ ଯେନ୍ଟା ବତେଇଥିଲି ସେଟା ସେମାନଙ୍କର ବୋଧେ ସକ୍ସେସ୍ ନାଇଁ ହେଇଥିବା କି ହେଲା କିଛି ଜାନି ନାଇଁ ପାରଲି, ଲେକିନ୍ ବହୁତ ଲୋକର୍ଟା ଫେର୍ ବି ଆସୁଛେ। ତାମାନେ 2-4 ଦିନ ପରେ ମୋର୍ଟା ବି ହେଇ ପ୍ରୋବ୍ଲେମ୍ ହେଲା, କେନ୍ତା କି କାଇନ୍ ମାଷ୍ଟରକେ ଟଚ୍ କଲେ ବି ତାମାନେ ଆଉ ସେଟା ନାଇଁ କାମ୍ ଦେଲା। ମାନେ ସେଟା ଲେଖୁଥିଲା କି "KineMaster fail to start", ଇଟା ଲେଖୁଥିଲା। ବେଲେ ମୁଇଁ ତାପରେ 2 ଦିନ ତକ୍ ସେଟା ତାମାନେ କେନ୍ତି କରି ଇତିର୍ ସମସ୍ୟାର ସମାଧାନ ହେବା ସେଟାକେ ମୁଇଁ ଖୁଜ୍ଲି। ଆଉ 2 ଦିନ ପରେ ଯାଇକି ମୁଇଁ ସେଟା ସକ୍ସେସ୍ ହେଇଛେଁ, 100% ସକ୍ସେସ୍ ହେଇଛେଁ। ଆଉ ସେଟା ତାମାନେ ମୁଇଁ ସମସ୍ତଙ୍କୁ ଇ ଭିଡ଼ିଓଟା, ତାମାନେ କେନ୍ତି କରି ମୋର୍ଟା ସକ୍ସେସ୍ ହେଲି ସେଟାକେ ମୁଇଁ ଆପଣମାନଙ୍କୁ ବତାମି। ଆଉ ଯେନ୍ମାନଙ୍କର ବି ୱାଟରମାର୍କ ଆସୁଛେ, ୱାଟରମାର୍କ ନାଇଁ ଆସେ, ମୋର୍ ହିସାବେ, ମୁଇଁ ଯେନ୍ ହିସାବେ କରିଛେଁ ଆପଣମାନଙ୍କୁ ସେଟା ବତାମି। ଆଉ ଯଦି ଆପଣମାନେ ମୋର୍ ଚ୍ୟାନେଲ୍‌କେ ନୂଆ କରି ଆସିଛନ୍, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, ଆର୍ ଲାଇକ୍ କରବେ, ଆର୍ କମେଣ୍ଟ କରବେ। ଆଉ ଯଦି ଆପଣମାନଙ୍କର କିଛି ପ୍ରୋବ୍ଲେମ୍ ହେଲା, ଆପଣମାନଙ୍କର କଣ୍ଟାକ୍ଟ ନମ୍ବର ଆମକୁ ମେସେଜ୍ କରବେ, ଆମେ ମେସେଜ୍ ମାଧ୍ୟମରେ ଆପଣଙ୍କୁ ବତାମୁ। ଆଉ ପୁରା ଇଟା 100% ସକ୍ସେସ୍ ହେବା। ଆଉ କେନ୍ତି କରି ଇଟା ମୁଇଁ କରିଛେଁ ଯେ ଆପଣମାନଙ୍କୁ ମୁଇଁ ଭିଡ଼ିଓ ମାଧ୍ୟମରେ ଦେଖାମି। ଚାଲୁନ୍ ଷ୍ଟାର୍ଟ କର୍ମା ଭିଡ଼ିଓଟା। ଚାଲୁନ୍, ମୋବାଇଲ୍‌କେ ଆପଣ ପହଲା ଓପନ୍ କରବେ। ଦେଖୁନ୍, ମୋର୍ ଇଟା ଡିସପ୍ଲେ ଅନ୍ ହେଲା, ତାପରେ ଓପନ୍ କର୍ମା। ତାପରେ ଆମେ ଗୁଗୁଲ୍‌କେ ଯିମା। ଗୁଗୁଲ୍‌କେ ଆସ୍ମା, ଗୁଗୁଲ୍‌କେ ଆମେ ଟଚ୍ କର୍ମା। ଗୁଗୁଲ୍‌କେ ଟଚ୍ କଲା, ତାପରେ ଇନୁ ସର୍ଚ୍ଚ କର୍ମା ଡିଜିଟ୍ ବିନ୍। ମୁଇଁ ଲେଖିକିରି ଆଗରୁ ରଖିଥିଲି, ଦେଖୁନ୍, ନାଇଁ ହେଲେ ଆପଣମାନେ ଡିଜିଟ୍ ବିନ୍‌କେ, ଡିଜିଟ୍ ବିନ୍ ସର୍ଚ୍ଚ କରବେ। ଡିଜିଟ୍ ବିନ୍ ସର୍ଚ୍ଚ କଲା ପରେ ତାପରେ ଆସିଯିବେ କାଇନ୍ ମାଷ୍ଟର ମୋଡ୍ APK। ମାନେ ଅଲଗା ମୋବାଇଲ୍ ମାନକେ ଅଲଗା ଅଲଗା ଥିସି, ମାନେ କାଇନ୍ ମାଷ୍ଟର APK ନିକେ ଆସବେ, ଇନୁ ଟଚ୍ କରବେ। ଟଚ୍ କଲା ପରେ ଇଟା ଆଏବା ଡିଜିଟ୍ ବିନ୍ ଏନ୍ତା ଲେଖା ହେବା। ଦେଖବେ, ଟିକେ ଟିକେ ସ୍କ୍ରୋଲ୍ କର୍ମା, ଇଟା ତଲକେ ତଲକେ ସ୍କ୍ରୋଲ୍ କର୍ମା, ଦିଶୁଛି, ତାମାନେ କ୍ଲିୟର୍ ଦିଶୁଥିବା ଦେଖୁନ୍। ତାପରେ ଲେଖା ହେଇଛି ଦେଖୁନ୍, "Go download page", go download page, ଏଟାକେ ଆମେ ଟଚ୍ କର୍ମା। ଟଚ୍ କଲା ପରେ ଏନ୍ତା ଆସ୍ବା। ଏନ୍ତା ଆସ୍ଲା ପରେ ଦେଖୁନ୍, ଇନୁ ଲେଖା ହେଇଛି KineMaster Mod 6.0.6 ZP, ଇଟା 80 MB। ତାପରେ ଇଟା ଲେଟେଷ୍ଟ, ତାପରେ କାଇନ୍ ମାଷ୍ଟର ଇଟା 70 MB। ତାପରେ ଇଟା କାଇନ୍ ମାଷ୍ଟର 5.1, ଇଟା ଆଉ କିଛି ଇଟା ଯେନ୍ଟା କଲେ ବି ଆଉ ନାଇଁ କାମ୍ ଦିଏ। ଇଟା ନୂଆ ଭର୍ଜନ୍ ଆସିଛେ, ବେଲେ ନୂଆ ଭର୍ଜନ୍‌ରେ ଆପଣମାନେ ଇଟା କାଇନମାଷ୍ଟର ପ୍ରୋ ମୋଡ୍ 4.8.13, 52 MB, ଯେନ୍ଟା 52 MB ଅଛେ, ଇଟାକେ ଆପଣମାନେ ଯଦି ଲୋଡ଼୍ କରବେ ତ କାମ୍ ଦେବା, ଇହାଚିନି ୱାଟରମାର୍କ ପୁରା ହଟବା। ବାକି ଇ ତିନିଟା ଯେନ୍ଟା ବି ଆପଣମାନେ କରବେ, ବିଲକୁଲ ହିଁ କାମ୍ ନାଇଁ ଦିଏ। ଯଦି ଇ 5.12 ଇଥୁନ୍ ଯଦି ଆପଣ ଟଚ୍ କରିକି କରବେ, ଓପନ୍ ତ ହେଇଯିବା, ଲେକିନ୍ ଅପଡେଟ୍ ମାଗବା, ନାଇଁ ଚଲେ। ହେଲା ଇ ଲାଷ୍ଟଟା ଯେନ୍ଟା ଅଛେ, କାଇନମାଷ୍ଟର ପ୍ରୋ ମୋଡ୍ 4.8.13, ଇଟା 52 MB ଯେନ୍ ଅଛେ, ଇଟାକେ ଆପଣମାନେ ଯଦି ଟଚ୍ କରିକରି ଆପଣ ଯଦି ଲୋଡ଼୍ କରବେ, ଦେଖୁନ୍, ଏଟା ଟଚ୍ କଲେ, ଟଚ୍ କଲା ପରେ କେନ୍ତା ହେବା ଦେଖୁନ୍। ଇଟା ଟଚ୍ କଲା ପରେ ଆପଣ ଇଟାକେ ଟଚ୍ କରବେ, ତାପରେ ଇଟା ଲୋଡ଼୍ ହେବା, ଡାଉନଲୋଡ଼୍ ଇଟା ବତଉଛେ, ଆପଣ ଲୋଡ଼୍ କରବେ। ଇଟା ଲୋଡ଼୍ କଲା ପରେ ଆପଣଙ୍କରଟା ପୁରା କନଫର୍ମ ହେଇଯିବା। ପୁରା ମୁଇଁ ଯେତେବେଲେ ଟଚ୍ କଲି, ଇଟା ଡାଉନଲୋଡ଼୍ ହେବାରଟା ଷ୍ଟାର୍ଟ ହେଇଯାଇଛେ। କେନ୍ତା କି ଡାଉନଲୋଡ଼୍ ହଉଛେ ଦେଖୁନ୍, ଇଟା ଡାଉନଲୋଡ଼୍ ହଉଛେ କାଇନମାଷ୍ଟର ପ୍ରୋ ଭିଡ଼ିଓ APK। ଇଟା ଦେଖୁନ୍, ଡାଉନଲୋଡ଼୍ ହଉଛେ। ଡାଉନଲୋଡ଼୍ ହେଲା ପରେ ତାପରେ ଇନଷ୍ଟଲ୍ କରି ନେବେ। ଇନଷ୍ଟଲ୍ କଲା ପରେ ନୂଆ ଭର୍ଜନ୍ ଆସ୍ବା, ଇଟା ନୂଆ ଭର୍ଜନ୍ ଆସ୍ବା, ସବୁ ଏଲାଉ କରବାରେ ପଡ଼ବା। ଆଉ ସେଟା ତାମାନେ ପୁରା ନୂଆ ହେଇକରି ତାମାନେ ସବୁ ହେସିଯିବା। ଦେଖୁନ୍, କାଇନ୍ ମାଷ୍ଟର ଯେତେବେଲେ ଏନ୍ତା ଡାଉନଲୋଡ୍ ହେଇସାରଲା, ତାପରେ ଇଟା ଆମେ ଇଟାକେ ଇନଷ୍ଟଲ୍ କର୍ମା। ଇନଷ୍ଟଲ୍ କଲା ପରେ ଏନ୍ତା ବତାବା, ଇନଷ୍ଟଲ୍ ହଉଛେ ଇଟା, ଟିକେ ଟାଇମ୍ ଲାଗ୍ବା। ଏଇଟା ପୁରା ମତେ 2 ଦିନ ତକ୍ ଇଟା ବହୁତ ମେହନତ କରବାର୍ ପଡ଼ିଛେ। ଆଉ ଯେନ୍ତା କଲେ ବି ମେହନତର ଫଲ୍ ମିଠା ସିଓର ହେସି। ଆଉ ଆପଣମାନେ ଆଗର୍ ଭର୍ଜନରେ ଯେନ୍ତା କରୁଥିଲେ, ହେ ସିଷ୍ଟମରେ ଯେନ୍ କରମି ବୋଲିକିରି ଭାବଲେ ବି ନାଇଁ ହୁଏ। ହେଥିଲାଗି ନୂଆ ଭର୍ଜନ ଇଟା, ନୂଆ ଭର୍ଜନ ହିଁ ଇଟା କାମ୍ ଦେବା। ଯେନ୍ଟା ମୁଇଁ ବତେଇଛେଁ, ହେ ହିସାବେ କରବେ। ଦେଖୁନ୍, ଇଟା ଓପନ୍ କର୍ମା। ଓପନ୍ କଲେ ଏନ୍ତା ହେବା। ତାପରେ ଏଟାକେ ଏଲାଉ କରବେ, ଦିଶୁଛେ ତ? ଦେଖ, ଏଟା ଏଲାଉ କରବେ। ଏଲାଉ କଲେ ଫେର୍ ଥରେ ଏଟା ଏଲାଉ ମାଗୁଛେ। ତାପରେ ଏନ୍ତା ଆସିଯିବା। ତାପରେ ଏଟା ରନ୍ ଏଲାଉ ନାଉ। ଦେଖୁନ୍, ଏଟା ପରେ ତାମାନେ ଏଟା ଟିକେ ଲୋଡ୍ ହେବା, ଟିକେ ଟାଇମ୍ ଲାଗ୍ବା। ଦେଖୁନ୍, ଏନ୍ତା ହେବା। ଏଟା ଏନ୍ତା ହେଇକିରି ଲୋଡ୍ ହେଇଗଲା ଏଟା। ତାପରେ ଏଟା ଓକେ କର୍ମା ଏଟାକେ ଆମେ। ଓକେ କଲା ପରେ ଏନ୍ତା ଆସ୍ଲା, ଦେଖୁନ୍, ମାନେ ଏଟା ହେଇଗଲା। ତାହେଲେ ଏଟାକେ ତାପରେ ଏଟା ନା କର୍ମା, ତାପରେ 16.9କେ ଆମେ ଟଚ୍ କର୍ମା। ଦେଖୁନ୍, କାଇନ୍ ମାଷ୍ଟର ଏଟା ହେଇଗଲା। ଏ ୱାଟର ମାର୍କ ନା ଆସେ ଆମେ। ଦେଖୁନ୍, ଏଟା ଗୋଟେ ଭିଡ଼ିଓଟେ ଆମେ ଇନୁ କରିକରି ଆପଣମାନଙ୍କୁ ମୁଇଁ ଦେଖାମି। DSLR କ୍ୟାମେରାରେ ଏଟା ଯେନ୍ଟା ସୁଟିଂ ହେଇଥିବା ସେ। ଦେଖୁନ୍, ଯେନ୍ସି ଗୋଟେ ଭିଡ଼ିଓଟେ ମୁଇଁ ଏଟା ଆପଣଙ୍କୁ ଦେଖଉଛେ। ଦେଖୁନ୍, ଏଟା ଭିଡ଼ିଓଟେ ମୁଇଁ ଆପଣଙ୍କୁ ଦେଖାଲି ଭିଡ଼ିଓଟା। ତାପରେ ଏଟାକେ ଚାଲୁ କର୍ମା ଭିଡ଼ିଓକେ। ଦେଖୁନ୍, ୱାଟର ମାର୍କ ନାଇଁ ଆବାର୍, ଦେଖୁନ୍। ଆର୍ ଭିଡ଼ିଓକେ ଆପଣମାନେ କାଟି କାଟି ନାଇଁ ଦେଖିବେ, ପୁରା ଯେନ୍ତା ମୁଇଁ ବତେଇଛେ ହେନ୍ତା ଦେଖିବେ। କାଣା କି ଏଇଟା ମୁଇଁ ସମ୍ବଲପୁରୀରେ ପୁରା କହିଛେଁ, ଟିକେ ଯଦି ଭୁଲ୍ ଭାଲ୍ ହେଇଥିବା ବେଲେ ମତେ କ୍ଷମା କରବେ। ଆଉ ଭିଡ଼ିଓଟା କେନ୍ତା ଲାଗଲା ଆପଣମାନେ କମେଣ୍ଟ ମାଧ୍ୟମରେ ସିଓର ଜଣାବେ। ଆଉ ଆଜିର ଭିଡ଼ିଓଟା ହେତ୍କି ଏ, ରହୁଛେ। ନମସ୍କାର, ବାଏ ବାଏ।